ବାପା, ବାପା, ଭିକ୍ଷା ମୁଠେ ଦିଅ ବାପା। ବାପା, ପଇସା ଗୁଟେ ଦିଅ। ପଇସା ତୁଇ ମତେ ମାଗବୁ, ହେଁ? ମୋର୍ ଘରକେ ତୁଇ ପଇସା ମାଗି ଆଇବୁ? ଏ ବୁଆ। ହେଁ? ଚାଲ୍। କାଣା କାଣା ଧରିଛେ ତୁଇ ସବୁ ଦେ। ଏ ମା! ମୁଇଁ ମୋର୍ ନା ପରେ ରତ୍ନାକର। ଚାଲ୍। ମା! ହେ! ଏ ମା! ଭାଗ। କେତେ ପିଇବ ରେ? ପିଅ। ଯେତ୍କି ବଲବ ସେତ୍କି ମଗାଇମି ମଦ। ହଉ ଗୁରୁ, ହଉ। ହଉ ଗୁରୁ, ହଉ। ହଉ, ହଉ। କାଁ ବୋଲଛ? ଗୁରୁ, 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 କେନ୍ ଖୁସି ଥି ଆଜି ଏତେ ମଙ୍ଗୁଛ ଗୁରୁ? ଗୁରୁ। ଇଟା ସବୁ ଲୁଟଲା ପଇସା। ହଁ, ସେମାନେ କମି ନେଇନ। ସବୁ ପଇସା ଆନମି ଆର୍ ତମକେ ମଦ ପିଆମି। କେତେ ପିଇବ କହ। ହଉ ଗୁରୁ, ହଉ ଗୁରୁ। ଆଜି ହେଇଯାଉ। ହଁ ଗୁରୁ। ତମେ ସବୁ ରେଡି ତ? ୟେସ୍ ଗୁରୁ, ୟେସ୍। ଚାଲ। ହଁ ଗୁରୁ। ସବୁ ତ ଲୁଟଲା ନା, ପିଇଲ ନା, ହେଁ? ଏବେ ଆମେ ସୁନା ଘିନବାର ଅଛେ, ମତେ ରୂପା ଘିନବାର ଅଛେ, ଶାଢ଼ୀ ପଟା ଘିନବାର ଅଛେ, ଏବେ ଯ ଲୁଟି କରି ଆନ। ତତେ କାଣା ଅସୁବିଧା କଲି କେଁ? କେତେ ସବୁ ଅସୁବିଧା ହେଇଯାଇଛେ। କିଛି ଅସୁବିଧା ନାଇଁ କରବାର। ତତେ ଜାଣା ବଲ ତା ଆନିକରି ଆଏମି, ଲୁଟି ଯାଉଛେ ତ ଜିମି ଅଛନ୍। ତୋର କିଛି ଅସୁବିଧା ନାଇଁ ହେ। ଠିକ୍ ଅଛେ? ହଁ, ଯ ତାନେ। ଆର୍ କଲ୍ କଲ୍ ଝମେଲା ନାଇଁ। କକା, କାଇଁ ଅଛେ ବୋ? ଇଟା କାଣା ରେ ବାବୁ, ଆଜିକାଲି ତ ଜାନୁଛୁ, ସବୁ ତ ଟ୍ରାକ୍ଟର ଖେତ୍ ଜୁତଉଛନ୍। ହେ କକା। ହେଁ? ହେ କକା। ଆଉ ମୋର୍ ଲାଗି ଟ୍ରାକ୍ଟର ଜୁତଉଛନ୍ ଯେ କାଁ କରବୁ, ସେ ବିହିରିବାର୍ ଲାଗି ତ ହଲ୍ ଦରକାର ପଡୁଛେ, ନଙ୍ଗଲ ଦରକାର ପଡୁଛେ। ହେ କକା। ହଲ୍ ଦି ପଟ ନାଇଁ ଘିନଲେ କେନ୍ତା ହେବା? ହେଥିର୍ ଲାଗି ବଲଦ ଦି ପଟ ଘିନବାର୍ ଲାଗି ଯାଉଛେଁ। ହଁ କକା। ଟଙ୍କା 30,000 ଧରିଛେଁ। ହେ କକା। ଦି ପଟ ବଲଦ ନାଇଁ ଆସବା କେଁ? ହେ କକା। ହେଁ? ହଏ। ବଲଦ ଦି ପଟ ଆନମି ବୋଲଛେଁ। ଦେଖ, ଦେଖିକରି ଯିବୁ। ଠିକ୍ ଅଛେ, ଯାଉଛେଁ ଯେ। ହଏ, ଦେଖିକରି ଯିବୁ, ଦେଖ ବୁଆ। ଏଇଟା ତ ଟିକେ ଛିନା ରାସ୍ତା ଯେ, କଥାରେ କିଛି ନାଇଁ ବୋ। ହଁ କକା, ଦେଖିକରି ଯିବୁ କକା। ହଁ, ହଁ, ହଁ। ଟଙ୍କା 30,000 ଯାଉଛେଁ ଯେ। ହଁ କକା। ଆନମି ଦି ପଟ ବଲଦ ଆନମି। ହଁ କକା। ଏ ବୁଢ଼ା, ଏ, କାଣା ଧରିଛି ଦେ, ଦେ। କାଣା ଧରିଛୁ ଦେ? କାଁ ହେଲା, କାଁ ହେଲା? ତୋର ନେଲେ ଇନେ ରଖିଆ ନାଇଁ ନା, କହି ଦଉଛେ ମୁଇଁ। ର ଟିକେ, ର, ର। ଇଟା ହେଲା ଦେଖ ଭାଇ, ବଲଦ ଦୁଇ ପଟ ଘିନି ଦଉଛେ। ଚାଷ କରବାର୍ ଲାଗି। ଚାଷ ନାଇଁ କଲେ କାଣା ଖାଇବେ ଛୁଆ ପିଲା? ମତେ ଛାଡ଼ି ଦିଅ, ମତେ ଛାଡ଼ି ଦିଅ, ମତେ ଛାଡ଼ି ଦିଅ। ସେଟା ମୁଇଁ ନାଇଁ ଜାନେ, ଦେସୁ କି ନାଇଁ? ଦେସୁ କି ନାଇଁ? ତମେ ଘରକେ ଯାଅ, ହାଁ? ଆଶ୍ରମରେ ଥିବ। ସନ୍ଧ୍ୟା ବେଳେ ଆସମି, ହାଁ? ଜାନଲ? ଯାଅ, ଯାଅ। ମୁଇଁ ଆସମି ନା ସନ୍ଧ୍ୟା ବେଳେ, ହାଁ? ସନ୍ଧ୍ୟାକେ ଆସମି। ଦେଖ, ଗଦା ଫଦା କରି ସବ୍ ଫ୍ରେଶ ହେଇକରି, ହାଁ? ଦେଖ, ଯାଅ, ମୁଇଁ ଯାଉଛେ, ହାଁ? ଭଗବାନ, ତୁମ ବିନା ଜୀବନରେ ନାହିଁ କିଛି ଆନ, ନାହିଁ। ଏ ବୁଢ଼ା, ଏ, ଥାପ୍! କାଣା ନଛୁ ଦେ? ଦେସୁ କି ନାଇଁ? ଥାପ୍, ଏ ବା, ଥାପ୍, ଥାପ୍, ବା, ଥାପ୍, ଥାପ୍। କାଣା କହୁଛୁ ଜଲଦି କହ। ଥାପ୍, ଥାପ୍, ଥାପ୍। ମୋର୍ କଥା ପଦେ ଶୁନ୍। କାଣା ଶୁନବି? ଜଲଦି କହ। ପଛେ, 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 ଟିକେ, ଟିକେ ଦମ୍ ଧର୍ ବା, ଟିକେ ଦମ୍ ଧର୍ ବା, ଟିକେ ଦମ୍ ଧର୍ ବା, ଟିକେ ଦମ୍ ଧର୍। କହ, କାଣା କହୁଛୁ କହ। ମୁଇଁ ଧୀର ଗୁସେଇଁ ବୁଆ ହୁମ୍ କରି ଯାଇଥିଲି, ଆରୁ ଦାନ ଦକ୍ଷିଣାରୁ କିଛି ଧରିଛେଁ ବୁଆ ଏଇଟା। ହେଟା ତ ଦେ ମତେ। ଦେମି, ଥାପ୍, ଥାପ୍, ଥାପ୍। ମୋର୍ କଥା ପଦେ ଶୁନ୍ ବୁଆ, କଥା ପଦେ ଶୁନ୍। କାଣା ଯେ ଜଲଦି କହ। ତୁଇ ଯେନ୍ ଲୁଟମାର କରି ଯେନ୍ ଧନ୍ ନାଇଁ ନଉଛୁ କେ ବୁଆ? ହଁ। କାହାକେ ଦେସୁ ବୁଆ ଏଇଟା? ମୋର୍ ମାଇଝିକେ ଦେସି। ତୋର୍ ମାଇଝିକେ ଦେସୁ? ଆର୍ କାହାକେ ଦେମି? ହେଟା ତୁଇ ଯେନ୍ ବ୍ରହ୍ମ ହତ୍ୟା ପାପ୍ କରୁଛୁ, ହେ ପାପର ଭାଗିଦାର ତୋର୍ ମାଇଝି ହେବା। ଧନ ସମ୍ପତ୍ତି ସବୁ ତତେ ଦେଇଦେବି ବୁଆ। ଯା, ଯା, ପଚରେ ହେବୁ, ଯା। ଠିକ୍ ଅଛେ, ଯିମି। ବାକି ତୁଇ ନାଇଁ ଭାଗୁ ତ? ନାଇଁ ଭାଗେ ବୁଆ। ତାହେଲେ ମକେ ବାନ୍ଧି ଦିତା। ହଁ। ବାନ୍ଧି ଦିତା। ତୋକେ ମୁଇଁ ବାନ୍ଧି କରି ଯାଉଛେ। ଆର୍ ମୋର୍ ମାଇଝିକେ ମୁଇଁ ପଚରେ କରି ଆଇମି। ଚାଲ୍, ଚାଲ୍। ଚାଲ୍। ଇଟା ଧର୍, ଇଟା ଧର୍, ଧର୍। ଛାଡ଼। ଠିକ୍ ଅଛେ, ମୁଇଁ ଘରକେ ଯାଉଛେଁ, ଆର୍ ପଚରାମି ମୋର୍ ମାଇଝିକେ, ଆର୍ ଆଉଛେଁ, ସାଙ୍ଗେ ସାଙ୍ଗେ ଆଉଛେଁ। ଏ ବୁଆ, ଜଲଦି ଆ, ଜଲଦି ଆ ବୁଆ, ଜଲଦି ଆ। ପଦ୍ମା, ବାହାରୁ, ବାହାରୁ। କାଁ ହେଲା ଯେ? କାଁ ହେଲା ଯେ? ହଏ। ମୁଇଁ ଯେନ୍ ଲୋକକେ ମାରୁଛେଁ, ହାଣୁଛେଁ, କୁଟୁଛେଁ, ହଁ। ତୋର୍ ନେ ସବୁ ପଇସା ଆନୁଛେଁ, ହଁ। କି ଜାଣା ବି କରୁଛେଁ, ହଁ। ସେନର୍ ଭାଗିଦାର ତୁଇ ଅଛୁ କି ନାଇଁ ସେ ପାପର? ତମେ ଆର୍ ମୁଇଁ କଣ ସେ ଜୀବନ ସାଥୀ ହେଇଛୁ? ମୁଇଁ ଲୋକର ଭାଗିଦାର ଆର୍ ମୁଇଁ ଲୋକର ପାପ କଲାଟା ମୁଇଁ କାଁ ତମରଟା ମୁଇଁ ବୁଝିମି, ଅଲଗା ଲୋକରଟା? ଆଚ୍ଛା, ମୋର୍ ପାପର ଭାଗିଦାର ତୁଇ ନାଇଁ ସେ? ନାଇଁ, ମୁଇଁ ଲୋକର ପାପର ଭାଗିଦାର ନାଇଁ ହେଇପାରେ। ମୋର୍ ଭାଗିଦାର ନାଇଁ ସେ? ହଁ, ମୁଇଁ ନାଇଁ ହେଇପାରେ, ମୁଇଁ ନାଇଁ ହେଇପାରେ। ଠିକ୍ ଅଛେ, ଠିକ୍ ଅଛେ, ଯା, ମୁଇଁ ଯାଉଛେଁ। ଗୁସାଇ, ଗୁସାଇ, ଗୁସାଇ। ଏ ବୁଆ। ଗୁସାଇ। ମୋକେ ମାଫ କର ଗୁସାଇ, ମୋର୍ ବଡ଼ ବହୁତ ଭୁଲ ହେଇଯାଇଛେ, ମାଫ କର। ବୁଆ, କାଁ କହେଲା ତମ ଘର ମା? କାଁ କହେଲା? ସେ କହେଲା ଗୁସାଇ, ଯାର୍ ପାପ୍ ସେ ବୋଇବା ବଏଲା। କେନ୍ତା ବୁଆ, ଶୁନଲୁ, ଜାନଲୁ, ଯାର୍ ପାପ୍ ସେ ରେ ବୁଆ, କାର୍ ପାପ୍ କେ ନାଇଁ ଭୋଗେ। ତୁଇ ଖୁବ୍ ପାପ୍ କଲୁନ, ତୁଇ ଖୁବ୍ ପାପ୍ କଲୁନ। ଏଛେନ୍ ସେ ପାପ୍ ନାଇଁ କର ପୁତା, ଛାଡ଼ି ଦେ, ପାପ୍ ସବୁ ଛାଡ଼ି ଦେ। ଆର୍ ଆ, ଆ, ତୋକେ ମୁଇଁ ପବିତ୍ର କରି ଗୁରୁ ମନ୍ତର ଦଉଛେଁ। ଠିକ୍ ଅଛେ। ଯାର୍ ବଲେ କି ତୁଇ ମୁକ୍ତି ଧାମ କେ ଯିବୁ, ତୋର ଇ ଜୀବନ କଣକର ଯମଦଣ୍ଡରୁ ମୁକ୍ତି ପାଇବା। ଆ, ମୋର୍ କଥା ମାନ, ଆ। ତମେ ଜାଣା ବୋଲବ ତାଣା କରମି। ଠିକ୍ ଅଛେ। ହେଲା ବୁଆ? ହଁ। ମୋର୍ କଥା ବୁଝଲୁ? ହଁ। ଜାନଲୁ? ହଁ। ଆଜି ଦିନୁ ଇ କାମ ଆର୍ ନାଇଁ କରବୁ ରେ ପୁତା। ଠିକ୍ ଅଛେ। ଇ ଦୁଷ୍ଟ ବୁଦ୍ଧି ଛାଡ଼ି ଦେ। ଆର୍ ତୁଇ ଭଗବାନର ପାଦେ ଶରଣ ପଶ। ଆ, ଆ। ଠିକ୍ ଅଛେ, ଠିକ୍ ଅଛେ। ଚାଲ। ତମେ ଯେନ୍‌କେ ନେବ ସେଠି ଯିମି, ଚାଲ। ବସ୍ ବାବୁ, ବସ୍, ଇଟା ପାସ୍, ଇଟା ପାସ୍। ବସ, ବସ, ଗୋସାଇଁ, ବସ। ତୁଇ ବସ୍ ରେ ବୁଆ, ମୁଇଁ ତତେ ପବିତ୍ର କରିକିରି ଶଙ୍ଖ ଧ୍ୱନି ଦ୍ୱାରା ପୁରା ମୁକ୍ତି ଧାମ କେ ପଠଉଛେଁ। ହେଟ୍। ଖୁଲ୍ ତୋର ଇଟା। ଇଟା ବି ଫିକ୍ମି। ଫିକ୍। ତୋର ବାହା ଫିକ୍। ଇଟା ତୋର ବାହା ବନେଇଛୁ। ବନ୍ଦ କର। ଇଟା ବନ୍ଦ କର। ଖୁଲବାଟା ଗଲା ଇଟା। ଦେଖ ରେ ବୁଆ, ଆଜି ଦିନୁ ତୁଇ ଶୁଦ୍ଧ ପବିତ୍ର ହେଲୁ। ଆର୍ ଧର୍ମ କାର୍ଯ୍ୟରେ ଆ, ପୁଣ୍ୟ ଧାମ କେ ଯା। ନମସ୍କାର, ମୁଇଁ ହଲଧର ବନଛୋର। ଇ ଭିଡିଓ ମାଧ୍ୟମରେ ଦେଖାଲୁ ଯେ ଯେନ୍ତା କର୍ମ କରବା, ହେନ୍ତା ଫଲ୍ ମିଲବା। ଭଲ୍ କର୍ମ କଲେ ଭଲ୍ ଫଲ୍ ମିଲବା, ଆର୍ ଖରାପ କର୍ମ କଲେ ଖରାପ ଫଲ୍ ମିଲବା। ନମସ୍କାର। ନମସ୍କାର, ମୁଇଁ ଗୁଣନିଧି ଜାନୁ। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ GN ଜାନି 1 ପ୍ରଡକ୍ସନ୍‌କେ ଯାଇକରି ଆପଣମାନେ ସବସ୍କ୍ରାଇବ୍ କରୁନ୍, ଆରୁ କମେଣ୍ଟ ମାଧ୍ୟମରେ ଆପଣ ଯେନ୍ତା କମେଣ୍ଟ କରବେ, ସେନ୍ତା ଭିଡ଼ିଓ ବନାମୁ। ନମସ୍କାର, ଜୟ ହିନ୍ଦ, ଜୟ ଭାରତ।